ଗୋ ମାମୁ, ଝୁମରା ଟିକେ ବି ନି ଲାଗବା। ଝୁମରା ନି ଲାଗବା? ଏ ପିଲାର କଥା ଖାଲି କଥା ମନେ ପଡୁଛେ। ତୁଇ ନାଇଁ ବାଞ୍ଚୁ ନା ରେ ଆରୁ। ଆର୍ ଖାଇ ସାରଲେ ଟିକେ ବି ଭୋକ୍ ନି ଲାଗବାର ଗୋ ମାମୁ। କାଲି ରାତ୍ର ହେଲା ବେଲକେ ମରିଯିବୁ। ଆଜି କହମି ବୋଲଛେ ଗୋ, କେତେ ହେଲେ ମନର କଥା ମନେ ଚାପିକି ରଖବ। ଧୋକା ଦେବ ଆର୍ ଇହାଦେ ପସ୍ତାବ ନା। ହାୟ ଶୋଇଲା ବେଲେ ନାଇଁ ଲାଗେ ଝୁମୁରା, ମୋର ବୋଉଲୋ, କରିଦିଅ ନ ମତେ ବିହା ଚୁରା। ଦେଖୁଛ ଗୋ ମାମୁ, ବିହା ହେବାଲେ କେନ୍ତା ହଉଛନ୍ ଯେ। ଆରେ ବିହା, ମରମୁ କେନ୍ତା ଘନା ଯେ ନାଇଁ ଜାନବାର୍। ଆଗ କାଲ ଆମେ ବିହା ହେବାର ଲାଗି ବଢ଼ା ଡରୁଥିଲୁ। ହଁ। ଯେ ବିହା ହେବାଲେ କେନ୍ତା ହଉଛନ୍ ଆଜିକାଲି। ଏବେ ଡ୍ୟାନ୍ସ ମାରୁଛନ୍ ରେ, ଡ୍ୟାନ୍ସ ମାରୁଛନ୍। ମଜା ଟୁକେଲ ମାନେ ଇ ଯାତ୍ରା ଥି ତାଙ୍କର ମୁନୁଷ ମାନକେ ଧରିକିରି ଆସିକି କାଣା ଘିନବେ, ପିନ୍ଧବେ। ମୁଇଁ ହେଲେ ମୋର ମୁନୁଷ ଥିଲେ ମୁଇଁ ହେଲେ ବୁଲି ନି ଆତି କା ହେଟି। ତମକୁ କେତେ ବୟସ ହଉଛେ ଯେ? ମତେ ହେଟା ବାଧି ଯାଏସି ଗୋ ମାମୁ। ଆର୍ ଶୋଇଲା ବେଲେ ନାଇଁ ଲାଗେ ଝୁମୁରା, ମୋର ବୋଉଲୋ, କରିଦିଅ ନ ମତେ ବିହା ଚୁରା। ଦେଖ ତ କେନ୍ତା ହଉଛନ୍ ଯେ। ଆର୍ ନାଇଁ ହେଲେ ମୁଇଁ ଯିମି ଉଦୁଲିଆ, ଇ ପିଲା ସାଙ୍ଗେ ଯିମି ନାଇଁ ହେଲେ। ଏ, ହେଟା ମେଢି ଚରୁଆ ପାର୍ଟି। ହଏ। ମୁଇଁ ଆଇଲା ବେଲେ ଜାନୁଛେ, ହେ ପିଲା ତମର ମନ ଅଛେ ବୋଲି। ମନର କଥା ଆଜି ଖୁଲିକିରି କହିଦଉଛେ ଗୋ ମାମୁ। ଆର୍ ନାଇଁ ହେଲେ ମୁଇଁ ଯିମି ଉଦୁଲିଆ, ମୋର ବୋଉଲୋ, କରିଦିଅ ନ ମତେ ବିହା ଚୁରା। ଆର୍ ଶୋଇଲା ବେଲେ ନାଇଁ ଲାଗେ ଝୁମୁରା, ମୋର ରାନୀଲୋ, କରିଦିଅ ନ ମତେ ବିହା ଚୁରା। ଶୋଇଲା ବେଲେ ନାଇଁ ଲାଗେ ଝୁମୁରା, ମୋର ବୋଉଲୋ, କରିଦିଅ ନ ମତେ ବିହା ଚୁରା। ମତେ ମାନ କରବ। ଉତରା ବହାବର ସାର୍ କେନ୍ତା କହେସ କହେସ। ନା, ଯଦି ବିହା ନାଇଁ କରବ, ହେ ଅଶୋକକେ ଧରିକିରି ପଲେଇ ଯିମି। ନାହେଲେ ମହରା ଖାଇଦେମି। ନାଇଁ ହେଲା କାମ କର। ନାହେଲେ ଉଚକି ହେଇଯିମି, ଜାନିଛ। ନାଇଁ ଉଚକି। ଏ ଆମେ ତମକୁ ମା ବିହା ନାଇଁ କରୁ ବୋଲୁଛୁ ମା, କହ ତ। ତମେ ବି ତ ହେନ୍ତା ଗୁଟେ ଠିକ୍ କରିଦେ ତ କି ନାଇଁ? ନାଇଁ ଗୋ ମାମୁ। ହଁ? ଆଚ୍ଛା, ବସ ପଢ ବୋଲୁଛି। ନାଇଁ ପଢି ପାରେ। ଆମର ନନୀ ଲଗନ ସୁଝି ଗଲାନ। ଇତାର ମନ ନାଇଁ ନ, ଖାଲି ବିହା ଦିନ। ମାମୁ ଗୋ। ଓଏ! ଆମର ନନୀ ଘର ଲଗନ ସୁଝି ଗଲାନ। ସୁଝିଲାନ? ଆର୍ ଦେଖ ତ ଫେର୍ ବି ହେନ୍ତା ହଉଛନ୍। ଆର୍ ବର୍ଷେ, 2 ବର୍ଷ, 4 ବର୍ଷ ଟାକ୍ ବୋଲ। ଏବେ ଦାଁତ ପାନ୍। ମାମୁ ଗୋ। ହଁ। 18 ବୟସ ନାଇଁ ହେବାର ତ। ଜାନୁଛ ତ କେନ୍ତା ହଉଛେ ଯେ। ଆର୍ ବର୍ଷେ। ନାଇଁ, ନାଇଁ, ନାଇଁ। ନା ହେଲେ ତମକୁ ସଖୀ ସେଣ୍ଟର ନେଇକି ରଖବେ, ଜାନିଛ ତ ହେନ୍ତା ହବ ବୋଇଲେ। ଜେଲ ହେଇଯିବେ, ଜାନିଛୁ କାତି? ମାମୁ ଗୋ। ହଁ। ଆରେ ଦମ ଧରି ରହିତା।